ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ମିତୁ ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ରାନ୍ଧନି ମିତୁ ଚ୍ୟାନେଲ୍‌କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଜି ହଉଛେ ମଙ୍ଗଳବାର। ଇହାଦେ ବାଜଲାନ 11:30 ହେଇଗଲାନ, 11:30, 12 ହେଇଗଲାନ। ମୁଇଁ ରନ୍ଧାବଢ଼ା ଆରମ୍ଭ କଲିନ, ଭାତ୍ ଆଉ ଦାଇଲ୍ ବସିଛେ ମୋର୍। ଆଉ ବାକି ଯାହା ବି ରାନ୍ଧମି ଦେଖାମି ଆପଣମାନଙ୍କୁ। ଆଜି ବ୍ଲଗିଂ କର୍ମା, ଆଜି କିଛି ବି ନାଇଁ। ଆକ୍ଚୁଆଲି ଆମେ ଯାଇଥିଲୁ ଆଜି ସକାଲୁ ମୋ ଡେଢ଼ଶାଶ୍ ଘରକେ। ସେମାନେ ଆସିଥିଲେ, ମା ବାପାକେ ପରଦିନ ଦେଖି ଆସିଥିଲେ। ଆଜିକା ସେମାନେ କଲକତାରେ ରହେସନ୍ ଆକ୍ଚୁଆଲି, ତ ସେମାନେ ଆଜି ପଲାବେ, ତ ତାଙ୍କୁ ଭେଟି ଯାଇଥିଲୁ। ସେଦିନ ଆସିଥିଲେ, ଆଉ ମା ପୂଜା ଯେନ୍ କରସନ୍, ଧୂପଟା ନାଇଁ ଦେଇ ବେଲେ ଭୁଲି ଯାଇଥିଲୁ, ତ ଧୂପଟା ହେଟା ଦେଇ ଯାଇଥିଲୁ। ଭେଟି ଭୁଟା କିନା ଆସ୍ଲୁ ଇହାଦେ, ଆଉ ଇହାଦେ ମୁଇଁ ରନ୍ଧାବଢ଼ା ଆରମ୍ଭ କରୁଛେଁ। ତ ମୁଇଁ ପୁରା ହିଁ ଭୁଲି ଗଲି ଭିଡ଼ିଓ ବନାବାର୍ ଲାଗି। ଭାବିଥିଲି ଭିଡ଼ିଓ ବନାମି ବୋଲିକରି। ଆକ୍ଚୁଆଲି ଏକଲା ବି ବନେଇ ନାଇଁ ହୁଏ। ମୁଇଁ ଭାବୁଥିଲି ବାବୁର ବାପା ବନେଇଦେବେ, ସେ ତାହାକୁ ଆଉ ନାଇଁ କହିଲିନ। ତ ଖାଲି ଛୁଆମାନଙ୍କର ଟିକେ ଟିକେ ଫଟୋ ଫଟୋ ଉଠେଇଛେଁ, ହେଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ସିଟି ବାଜବା ମୋର୍ ଇହାଦେ। କୁଲୁଥ୍ ଦାଇଲ୍ ବସେଇଛେଁ ମୁଇଁ। ତ ହେଟା ମୁଇଁ ଟିକେ ଟିକେ ଏଡ୍ କରିଦେମି ଛୁଆମାନଙ୍କର ଫଟୋ, ଆପଣମାନେ ଦେଖିଦେବେ। ଆଉ କେଭେ ଫିର୍ ଗଲେ ମୁଇଁ ତାଙ୍କର ପୁରା ଭିଡ଼ିଓ କରମି ଘରର୍। ଆଉ ଆପଣମାନଙ୍କୁ ଆଗ ଭିଡ଼ିଓ ମାନେ କେନ୍ତା ଲାଗଲା ମତେ କହେବେ। ଆଉ ମୁଇଁ ଦେଖୁଛେଁ ବହୁତ ଲୋକ ଦେଖୁଛନ୍, ବହୁତ ଲୋକ ମୋର୍ ମାନେ ଭଲ୍ ପାଉଛନ୍ ଭିଡ଼ିଓକେ, ବଟ୍ କେହି ବି ସବସ୍କ୍ରାଇବ୍ ନାଇଁ କରବାର୍। ଭ୍ୟୁ ଆସୁଛେ ମୋର୍ 700, 600, 500, 400 ହେନ୍ତା ଭ୍ୟୁ ଆସୁଛେ, କିନ୍ତୁ ସବସ୍କ୍ରାଇବର 200 ବି ନୁହେଁ ହୁଅନ୍ ଏଛେନ୍ ତକ୍। ତ ପ୍ଲିଜ୍ ଆପଣମାନେ ଯେନ୍ମାନେ ଦେଖୁଛନ୍, ଚ୍ୟାନେଲ୍‌ରେ ନୂଆ ଅଛନ୍ ଆଉ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ତଲେ ଯେନ୍ ରେଡ୍ କଲର୍‌ରେ ଲେଖା ହେଇଥିସି ସବସ୍କ୍ରାଇବ୍ ବୋଲିକିରି, ହେଟାକେ ପ୍ରେସ୍ କରିଦେବେ ବେଲେ ଚ୍ୟାନେଲ୍ ସବସ୍କ୍ରାଇବ୍ ହେଇଯିବା। ଆଉ ଚାଲୁନ୍ ଦେଖମା ଆଜି ମୁଇଁ କାଣା କାଣା ରାନ୍ଧମି। ଅଲରେଡ଼ି ପ୍ରିପାରେସନ୍ କରି ସାରିଛେଁ। ଖାଲି ମାନେ ଦୁଇଟା ଗ୍ୟାସ୍ ଅଛି, ଟିକେ ଅସୁବିଧା ହେସି ମତେ, ମାନେ ଭାତ୍ ଆଉ ଦାଇଲ୍ ବସିଛେ, ହେଟା ହେଇ ସାରିଲା ପରେ ହିଁ ମୁଇଁ ଫେର୍ ଆଉ କାଣା ବସାମି। ତ ତବ୍ ତକ୍ ମୁଇଁ ଭାବଲି ଭିଡ଼ିଓ କରିଦେସି ବୋଲିକରି। ଆଉ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା ଆଜିର। ତ ଚାଲୁନ୍ ଷ୍ଟାର୍ଟ କରିବା। ତ ଦେଖୁନ୍, ଇନ ମୋର୍ ଭାତ୍ ହଉଛେ। ଆଉ ଦେଖୁନ୍, ଇନ ପୁଟଲ୍ ଭାଜବାର୍ ଲାଗି ମୁଇଁ ଏନ୍ତା ଗୋଲ୍ ଗୋଲ୍ କରି ଲମ୍ବା ଲମ୍ବା କାଟିଛେଁ, ଆଉ ପତଲା ପତଲା କରିକିରି। ଏଥିରେ ମୁଇଁ ଚାଉଲ୍ ବଟା ଦେଇକିରି ଭଜା ଭାଜମି। ଏଥିରେ କିଛି ନାଇଁ, ଚାଉଲ୍ ବଟା ବି ନାଇଁ ଦେଇ, ମୁଇଁ ଗୁଣ୍ଡ ଦେଇଛେଁ। ଚାଉଲ୍ ବଟା, ନୁନ୍, ମିର୍ଚା ଗୁଣ୍ଡ, ଟିକେ ଜିରା ଧନିଆ ପାଉଡର ଆଉ ହଲ୍ଦି, ଆଉ କିଛି ବି ନାଇଁ ଦେଇ। ଇଟାକେ ଏନ୍ତା ସାନିକି ରଖିଛେଁ, ଇହାଦେ ତାୱାଥି ଭାଜମି। ଦେଖଉଛେଁ ରହୁନ୍। ଦେଖୁନ୍, ଏନ୍ତା ପତଲା ପତଲା କରିକି କରିଛେଁ। ଆଉ ଇହାଦେ ତାୱାଥି ଏବେ ତେଲ ଦେଇକିରି ଭାଜମି। ଇଟା ଦେଖୁନ୍, ତାୱା ବସେଇଦେଲିନ ମୁଇଁ, ତେଲ୍ ଦେଇଦେଲିନ। ଏଥିରେ ଦେଇଦେମି ଗୁଟେ ଗୁଟେ ପୁଟଲ୍ ଯେନ୍ ସାନିକି ରଖିଥିଲି। ଏଥିରେ କିଛି ବି ମସଲା ଦରକାର ନାଇଁ, ହେନ୍ତା ହିଁ ଭାଜଲେ ଇଟା ବହୁତ ଭଲ୍ ଲାଗ୍ସି। ଆପଣମାନେ ଥରେ ଟ୍ରାଏ କରବେ। ଏନ୍ତା କରିକିରି ମୁଇଁ ସବୁ ପରିବା ଭାଜସି। କେବେ କେବେ ବାଇଗନ୍, ଆଲୁ, ମୁନଗା ଖଡ଼ା, ମାଖନ୍ ଫୁଲ୍‌କେ ବି ଏନ୍ତା ଭାଜସି, କଟି, ସବୁ ଏନ୍ତା ଭାଜି ହେବା, ବହୁତ ଭଲ୍ ଲାଗ୍ସି। ଆଉ ଆଜିକା ପୁଟଲ୍ ଭାଜୁଛେଁ, ଆଉ କେଭେ ପୁରା ରେସିପି ଦେମି। ତ ଦେଖୁନ୍, ସବୁ ଦେଇଦେଲିନ, ତାପରେ ଢାପି ଦେମି ତାକେ, ଆଉ ସିଝବାର୍ ଲାଗି ଦେମି। ଆପଣମାନେ ତ ଦେଖିଲେ ପୁଟଲ୍ ଭଜାଟା ବସେଇଛେଁ, ଆର ଆଡ଼େ ତ ଭାତ୍ ବସିଛେ। ପୁଟଲ୍ ଭଜାଟା ମାନେ ଭାତଟା ହେଇ ସାରୁ, ମୁଇଁ ଫିର୍ ଆର ଆଡ଼େ କର୍ଲା ଶାଗ୍ ବସାମି, ଆପଣମାନଙ୍କୁ ଦେଖାମି। ଆଉ କାଣା ରାନ୍ଧମି ଭାବୁଛେଁ। କୁଲୁଥ୍ ଦାଇଲ୍ ରାନ୍ଧିଛେଁ, ପୁଟଲ୍ ଭଜା ଆଉ କର୍ଲା ଶାଗ୍ ହେବା। ତ ଭେଣ୍ଡି ବାହାର କରିଥିଲି ମୁଇଁ ଖଟା କରମି ବୋଲିକିରି, ବଟ୍ ଆଉ ନାଇଁ ଲାଗେ। କେନ୍ତା କରସୁ ତେ? ଆଉ ବାବୁକେ ଇଟା ଭୋକ୍ କଲା ଯେ ବିସ୍କୁଟ୍ ଆଉ ଗୁରସ୍ ଖାଉଛେ। ଦେଖେ ତ ବିସ୍କୁଟ୍ ଦେଖେ। ଆଉ ମାମାକେ କାଣା କହୁଥିଲେ ଦେଖି? I don't. I. ଭଜା ବସିଛେ। ଆଉ ଦାଇଲଟା ପରଜି ଦେମି ଖାଲି, ଆଉ ଯାଉଛେଁ ଟିକେ ଲେସୁନ୍ ଛଡ଼ାମି, ଆଉ ଦାଇଲଟା ପରଜି ଦେମି, ତାପରେ କର୍ଲା ଶାଗଟା ବସାମି। ଆପଣମାନଙ୍କୁ କର୍ଲା ଶାଗଟା ବତାମି କେନ୍ତା ରାନ୍ଧୁଛେ। ଆକ୍ଚୁଆଲି ମୁଇଁ ତ ହେନ୍ତା କେବେ ନାଇଁ ରାନ୍ଧି, ମୋର୍ ଶାଶୁ ହେନ୍ତା ରାନ୍ଧସନ୍, ତ ବତେଇଛନ୍ ସେ ମତେ। ହେନ୍ତା ରାନ୍ଧି। ମୁଇଁ କୁକର୍ରେ ପହଲା ସିଟି ମାରିଦେମି। ଆଲୁ ଆଉ ବାଇଗଣ ବି କାଟିଛେଁ। ଆଲୁ, ବାଇଗଣ ଆଉ କଲା, ତାକେ ପୁରା ଏକା ସାଙ୍ଗେ ସିଟି ମାରିଦେମି। ତାପରେ ତାକେ ଟିକେ ବେଶୀ ଟମାଟର ଦେଇକିରି ତା ଚଟଚଟି ଲେଖେ କରିଦେଇକି ଆଉ ଥରେ ତାକେ ସନ୍ତୁଳିଦେମି। ଏଇ, ନାଇଁ। ମାଇକ୍ଟା ବନ୍ଦ କରିଦେଲେ କେନ୍ତା ଶୁଭା ସମସ୍ତଙ୍କୁ? ଓକେ, ଫିର୍ ମୁଇଁ ଆପଣଙ୍କ ସାଙ୍ଗେ ପରେ କଥା ଲାଗୁଛି। ତ ଦେଖୁନ୍, ଇନ ମୁଇଁ ଶାଗ୍କେ କାଟିକି ରଖିଛେଁ। ଆଉ ବାକି ଯାହା ବାହାର କରିଥିଲି ପୁଟଲ୍ ବୁଟଲା ସବୁ ରଖିଦଉଛେଁ। ଭେଣି ବି ବାହାର କରିଥିଲି ଆକ୍ଚୁଆଲି ଖଟା କରବାର୍ ଲାଗି, କିନ୍ତୁ କୁଲୁଥ୍ ଦାଲ୍ ରାନ୍ଧିଛେଁ, ହେଥିରେ ବେଶୀ କରି ଟମାଟର ଦେଇଛେଁ, ତ ଆଉ ଭେଣି ଖଟା ମନ୍ ନାଇଁ ଲାଗଲା। ଆଉ ପୁଟଲ୍ ବି ଟିକେ ସିଝଲାନ, ତ ଆର ଫାଲ୍କେ ଇଟା ଉଲ୍ଟେଇ ଦଉଛେଁ। ଆଉ ଭାତ୍ଟା ବସିଛେ, ଭାତ୍ଟାକେ ଗାଲି ଦେମି, ଆଉ ଲେସୁନ୍ ଛଡ଼ାମି କଲା ଶାଗ୍ ଲାଗି। ଆଉ କେଭେ ମୁଇଁ ଯେନ୍ତା ମୁଇଁ ଆଜି ପୁଟଲ୍ ଭାଜିଛେଁ, ହେନ୍ତା କଲା ଶାଗ୍କେ ବି ଭାଜସନ୍ ମୋର୍ ମା, ଆଉ ବହୁତ ଭଲ୍ ଲାଗ୍ସି ସେଟା। ସେଟା ଖାଲି ଚାଉଲ୍ ବଟା ନାଇଁ, ସେଟା ବୁଟ୍ ଦାଇଲ୍ ଦେଇକରି, ଚନା ଦାଇଲ୍ ଆଉ ଅରୁଆ ଚାଉଲ୍ ଦୁହିଟା ମିଶେଇକରି ବତରାବାର୍ ଲାଗି ପଡ଼୍ସି। ଆଉ ତାକେ ଗ୍ରାଇଣ୍ଡିଙ୍ଗ, ସେଥିରେ ଲେସୁନ୍, ଅଦା ସବୁ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ପଡ଼୍ସି। ଗ୍ରାଇଣ୍ଡିଙ୍ଗ କରିକିରି କଲା ଶାଗ୍କେ ହେନ୍ତା ପୁରା ଛୋଟ୍ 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 କରି କାଟି କରି, ସେ ବୁଟ୍ ଦାଇଲ୍ ଆଉ ସେ ତାର୍ ପେଷ୍ଟ ଥି ସାନି କରି ଏନ୍ତା ଗୋଲ୍ ଗୋଲ୍ ପିଆଜି ଲେଖେ ତାୱା ଥି ଦେଲେ ବଢ଼ିଆ ଲାଗ୍ସି, ବଢ଼ିଆ ଭାଜି ହେସି ସେଟା। ଆଉ ବିଲକୁଲ୍ ବି ହେନ୍ତା ପିତା ନାଇଁ କରେ, ବୁଟ୍ ଦାଇଲ୍ର ଟିକେ ମିଠା ଅଂଶଟା ରହେସି, ଆଉ ବହୁତ ଭଲ୍ ଲାଗ୍ସି। ଆଉ ଦିନେ କେଭେ ମୁଇଁ ସେୟାର କରମି, ସେଟା ମୋର୍ ମା'ର ରେସିପି, ମୋର୍ ମା ମତେ ବତେଇଥିଲେ, ଆଉ ମୁଇଁ ଅଲରେଡ଼ି ହିନ୍ଦୀ ଚ୍ୟାନେଲ୍ରେ ସେୟାର କରି ସାରିଛେଁ, ବଟ୍ ଏଇଥିରେ ଆଉ ଥରେ ଆପଣମାନଙ୍କୁ ଦେଖେଇଦେମି ଦିନେ। ବହୁତ ଭଲ୍ ଲାଗ୍ସି। ପୋଇ ଶାଗ୍କେ ବି ହେନ୍ତା କରସନ୍, ବହୁତ ଭଲ୍ ଲାଗ୍ସି। ଆଉ ସେଥିରେ ଗୁଟେ ଗୁଟେ ବୁଟ୍ ଦାଇଲ୍ ବି ମାନେ ବତରିଲାଟା ଗୁଟେ ଗୁଟେ ଥିବା ବେଲେ ସେଟା କୁରୁମ୍ କୁରୁମ୍ କରସି, ବଢ଼ିଆ ଲାଗ୍ସି। ତ ଆପଣମାନେ ଭ୍ଲଗ୍କେ ଏନ୍ଜୟ କରୁନ୍, ଫିର୍ ସେ ମୁଇଁ ପରେ କଥା ହେମି। ଆଉ କଲା ଶାଗ୍ ରାନ୍ଧଲା ବେଲେ ଦେଖାମି। ଇହାଦେ ଲେସୁନ୍ ଛଡ଼ଉଛେଁ, ତାପରେ ଭାତ୍କେ ଗାଲି ଦେମି, ତାପରେ ଫେର୍ ମୁଇଁ ରେସିପି ବତଉଛେଁ ଆପଣମାନଙ୍କୁ। ଏକ୍ଚୁଆଲି ମତେ ଟିକେ ଡେକ୍ଚିରେ ସୁବିଧା ନାଇଁ ଲାଗ୍ବାର୍, ହେଥିଲାଗି ମୁଇଁ ନା ପହେଲା ଷ୍ଟ୍ରେନର୍ରେ ପହେଲା ଟିକେ ଅଧା ଭାତ୍ ଛାନି ଦେସି, ତାପରେ ଯାଇକରି ଡେକ୍ଚିରେ ଯେତ୍କି ଭାତ୍, ଷ୍ଟ୍ରେନର୍ରେ ସବୁ ଭାତ୍ ଜାଗା ନାଇଁ ହୁଏ, ହେଥିଲାଗି ଛୋଟ୍ ଷ୍ଟିଲ୍ର ଗୁଟେ ଛାଲ୍ନିଟେ ଆଏ। ତ ତାପରେ ପଛେ କା ଯେନ୍ ଟିକେ ଭାତ୍ ରହିଆସି, ହେଟାକେ ମୁଇଁ ଗାଲ୍ସି। ପୁରା ଭାତ୍କେ ମାନେ କେନ୍ତା ଯେ ଗାଲି ନାଇଁ ପାରବାର୍ କେ ମୁଇଁ, ବେଶୀ ଭାତ୍ ହେଇଯାଉଛେ ଲେଖେ ଲାଗୁଛେ। ଆଉ ଡେକ୍ଚି ବୋଧେ ମତେ ସୁବିଧା ନାଇଁ ହେବାର୍, ତାର୍ କଭର୍ଟା ଟିକେ ହଲୁଥିସି, ମତେ ଡର୍ ଲାଗ୍ସି। ଆଉ ହେଥିଲାଗି ମୁଇଁ ଷ୍ଟ୍ରେନର୍ରେ ଅଧା ଭାତ୍ ବାହାର୍ କରିଦେସି, ତାପରେ ଡେକ୍ଚିରଟାକେ ଗାଲି ଦେସି। ତାପରେ ଷ୍ଟ୍ରେନର୍ର ଭାତ୍ ଯେତେବେଲେ ପୁରା ବାହାରି ଯିବା, ହେତେବେଲେ ମୁଇଁ ସବୁ ଦେଇଦେମି, ସବୁ ଭାତ୍କେ ଡେକ୍ଚିଥି ଦେଇଦେମି। ଆଉ ଦେଖୁନ୍, ଇନ କଲା ଶାଗ୍ ଲାଗି ବାଇଗନ୍ ଆଲୁ କାଟି ସାରିଛେଁ, ଆଉ କଲା ଶାଗ୍ ମୁଇଁ ଇନ ଦଉଛେଁ। ଆଉ କଲା ଶାଗ୍କେ ଦେଇଦେମି, ସବୁ ଧୁଇକିରି ଦେଇଛେଁ, ଆଉ ନୁନ୍ ଟିକେ ଦେଇକିରି, ପାଏନ୍ ଟିକେ ଦେଇକିରି ତାକେ କୁକର୍ ଥି ସିଟି ମାରିଦେମି। ଆପଣମାନଙ୍କୁ ଯେନ୍ତା କହିଥିଲି ପହେଲା, ଦୁଇ ତିନିଟା ସିଟି ମାରିଦେମି, ପୁରା ଯେନ୍ତା ବିଲି ଯିବା ସବୁ ହେନ୍ତା। ଦେଖୁନ୍, ମୋର୍ ସିଟି ହେଇଗଲାନ, ଆଉ ଟିକେ ଥଣ୍ଡା ହେଲା ପରେ ହିଁ ଇଟା ମୁଇଁ ଖୁଲୁଛେଁ। ଦେଖୁନ୍, ପୁରା କମ୍ ହେଇଯାଇଛେ। ଆଲୁ, ବାଇଗନ୍ ସବୁ ସିଝି ଯାଇଛେ। ତ ଏଥିରେ ଇଟାକେ ଆଉ ଥରେ ପାଏନ୍ ଥି ମୁଇଁ ଧୁଇଦେମି, ତାର୍ ପିତା ଅଂଶଟା ପଲେଇ ଯିବା ବୋଲିକିରି। ଯେତ୍କି ବି ଧୁନ୍, ହେଦିନ ମୁଇଁ ଭାବୁଥିଲି କି ନାଇଁ ଲାଗେ ପିତା ବୋଲି, କିନ୍ତୁ ବହୁତ ପିତା ଲାଗୁଥିଲା। ମୁଇଁ ହିଁ ନିଜେ ମାନେ ଖାଇଲି, ଖାଇବାଟା ଖାଇଛେଁ, ଲାଷ୍ଟକେ ଗୁଟେ ଦୁଇଟା ବାଇଟ୍ ଆଉ ଖାଇ ନାଇଁ ପାରିଲି, ମୁହଁ ପୁରା ପିତା ହେଇଗଲା। ଆଉ ଦେଖୁନ୍, ଇଟା ମୁଇଁ ପହେଲା ବରି ଭାଜି ଦଉଛେଁ। ବରି ଟିକେ ଲାଲ୍ ହେଇଗଲାନ, ତାପରେ ତାକେ ବାହାର୍ କରିଦେମି। ବରିଟା ହେଇ ସାରିଲା ପରେ ତାପରେ ଆମେ ତାକେ ସନ୍ତଲା ଲେଖେ ଛୁଙ୍କ ମାରମା। ତ ଇଟା ଦେଖୁନ୍, ଲେସୁନ୍କେ ବି ମୁଇଁ ହେମଦସ୍ତା ଥି କୁଟି ଦେଇଛେଁ ଟିକେ, ଛଡ଼େଇ କରି ଟିକେ ଦରଦର, ମାନେ ପୁରା ଏନ୍ତା ଟିକେ କୁଟଲା ଲେଖେ କରିଦେଲେ ଭଲ୍ ଟେଷ୍ଟ ଆସ୍ବା ବୋଲି। ଆଉ ଦେଖୁନ୍, ଇଟା ତେଲ୍ ଦେଇଦେଲି ମୁଇଁ ଇହାଦେ କଢ଼େଇଥି 1 ଚାମଚ ତେଲ୍ ଦେଇଛେଁ। ତାପରେ ମୁଇଁ ଦେଇଦେମି ଶୁଖା ମିର୍ଚା ଆଉ ଲେସୁନ୍ ଆଉ ଯେନ୍ ସୁର୍ସୋ ଦେଇଦେଲି, ଆଉ ସରି, ସୁର୍ସୋ ଦେଇଦେଲି, ଆଉ ଯେନ୍ ଲେସୁନ୍ କୁଟିଥିଲି, ହେ ଲେସୁନ୍କେ ଦେଇଦେଲି। ତ ସବୁକେ ଭଲସେ ପହେଲା ଭାଜି ହେବାର୍କେ ଦେମା। ଯେତେବେଲେ ଲେସୁନ୍ଟା ଟିକେ କଲର୍ ଚେଞ୍ଜ ହେଇଯିବା, ଟିକେ ବ୍ରାଉନିଶ୍ କଲର୍ ହେଇଯିବା, ହେତେବେଲେ ଆମେ ଟମାଟର୍ ଦେମା। ଆଉ ଏଥିରେ ଟମାଟର୍ ସର୍ ସର୍ ପୁରା ଦେବେ, ଯେନ୍ତା ବେଶୀ କରି ଟମାଟର୍ ଦେଲେ କିରି ଇଟା ଭଲ୍ ଲାଗ୍ସି। ତ ଇନ ମୁଇଁ ଦୁଇଟା ବଡ଼୍ ବଡ଼୍ ସାଇଜ୍ର ଟମାଟର୍ କାଟିଛେଁ, ଆଉ ଟମାଟର୍କେ ଇନ ଦେଇଦେଲି। ଆଉ ନୁନ୍ ଟିକେ ଦେଇ ଦଉଛେଁ, ଟମାଟର୍ଟା ଯେନ୍ତା ମାନେ ଟିକେ ବିଲି ଯିବା। ତ ନୁନ୍ ଦେଇକିରି ପହେଲା ଟିକେ ଢାପି ଦେମା, ତାପରେ ଯାଇକରି, ଦେଖୁନ୍, ଏଛେନ୍କା ଟିକେ ସଫ୍ଟ ହେଇଯାଇଛେ। ତ ଇହାଦେ ମୁଇଁ ଟିକେ ଏନ୍ତା ମ୍ୟାଶ୍ କରିଦଉଛେଁ। ତ ଟିକେ ଆଉ ଟିକେ ପାଏନ୍ ଲାଗ୍ବା, ଶୁଖା ହେଇଯାଉଛେ। ଲସଲସିଆ ଟିକେ ବନାମା ଶାଗ୍ଟା, ପୁରା ଶୁଖା ବନାଲେ ବି ଭଲ୍ ନାଇଁ ଲାଗେ। ତ ହେଥିଲାଗି ମୁଇଁ ଟିକେ ପାଏନ୍ ଦେଲି ଇନ ଦେଖୁନ୍। ଆଉ ତାପରେ ଯେନ୍ ଶାଗ୍ ଆମେ ଧୁଇକି ରଖିଥିଲା, ଶାଗ୍କେ ଦେଇଦେମା। ଆଉ ଭଲ୍ସେ ସବୁଆଡ଼େ ଯେନ୍ତା ମିକ୍ସ ହେବା, ଭଲ୍ସେ ମିଶେଇଦେମା। ଆଉ ହେଲା ହେଲା ବେଲକେ ଆଉ ଟିକେ ପାଏନ୍ ଦଉଛେଁ ମୁଇଁ ଇନ, କାହେଲେ କି ବେଶୀ ଶୁଖା ଲାଗଲା ମତେ। ଷ୍ଟ୍ରେନର୍ରେ ରଖିଦେଇଥିଲି ତ ତାର୍ ପାଏନ୍ ଆଉ ନାଇଁନ, ହେଥିଲାଗି। ଆଉ ଟିକେ ପାଏନ୍ ଦେଇକିରି ଦେଖୁନ୍ ଏନ୍ତା ପୁରା ଫୁଟେଇଦେମା ଭଲ୍ସେ, ଯେନ୍ତା ପୁରା ଫୁଟିଯିବା। ଆଉ ବରି ଯେନ୍ ଭାଜିକି ରଖିଥିଲା, ହେଟାକେ ଟିକେ ଟିକେ ଏନ୍ତା ଖଣ୍ଡ ଖଣ୍ଡ କରିଦେମି, ଛୋଟ୍ ଛୋଟ୍ ପିସ୍ କରି କରି। ତାପରେ ହେଲା ହେଲା ବେଲକେ ବରିଟା ଦେମା ଆମେ। ଦେଖୁନ୍, ଶାଗ୍ଟା ହେଇ ଆସ୍ଲାନ, ଫୁଟିଗଲାନ ପୁରା। ଦେଖୁନ୍, ପୁରା ଫୁଟିଗଲାନ। ଇହାଦେ ବରିକେ ଦେଇ ଦଉଛେଁ। ଆଉ ଏଇଟା ଗରମ ଗରମ ହିଁ ସର୍ଭ କରବେ, ବହୁତ ଭଲ୍ ଲାଗ୍ସି। ତ ମୁଇଁ ଏଇଟା ବନେଇ ସାରିଲିନ, କିନ୍ତୁ 1 ବାଜିଛେ ଇହାଦେ, ଆମେ 1:30 ବଜେ ଆଡ଼େ ଖାଏମୁ। ଇହାଦେ ଦେଖୁନ୍, ବାବୁକେ ତାର୍ ବାପା ବାଲ୍ କାଟ୍ମି ବୋଲିକିରି କହୁଛନ୍। ବହୁତ ବାଲ୍ ହେଇଗଲାନ, ସେ ବିରକ୍ତ ହଉଛେ। ଇନ ବହୁତ ଗରମ ହଉଛେ, ହେନ୍ତେ ବି ତାର୍ ଘୁମରି ହଉଛେ। ତ ବାରିଆଡ଼େ ଜାଗା ଖୋଜୁଛୁଁ, କେନ ବାଲ୍ କାଟ୍ମୁ ବୋଲିକରି। ଇଟା ଇନ ବସ୍ଲେ କେନ୍ତା ହେବା, ସେନ ବସ୍ଲେ କେନ୍ତା ହେବା ବୋଲିକରି ଭାବୁଛୁଁ ଇଟା। କିନ୍ତୁ ଟିକେ ବସବାର୍ ସୁବିଧା ନାଇଁ ହଉଥାଇ। ତ ଯେନ ଫେର୍ ପାଏନ୍ ପଡ଼୍ସି ଆମର୍, ହେନ ଯେନ ପାଇପ୍ ଅଛେ, ହେନ ବସିକରି କାଟ୍ଲେ ଭଲ୍ ହେବା ବୋଲିକରି ଫେର୍ ହେନ୍କେ ଗଲୁଁ ଆମେ। ଆଉ ହେନ ବାବୁ ବି ବସି ପାରଲା ଆରାମସେ, ଆଉ ତାର୍ ବାପା ବି ବସି ପାରଲେ, ଆଉ ଭଲସେ କାଟି ପାରବେ। ଯେନ୍ ଦିନୁ ଲକଡାଉନ୍ ହେଲାନ, ଆମେ ତାକେ ପାର୍ଲର କି ଇନକେ ନୁହେଁ ନଉ। ଦୁହି ଜଣ, ତାର୍ ବାପା ବି ଆଉ ସେ ବି, ଦୁହି ଜଣ ଘରେ କାଟୁଛନ୍। ତାର୍ ବାପାଟା ମୁଇଁ କାଟିଦେସି, ଆଉ ତାର୍ଟା ତାର୍ ବାପା କାଟିଦେସନ୍। ଇଟା ଦେଖୁନ୍ ମୁନଗା ଶାଗ୍ ଗଛ୍, ହେଆଡ଼େ ପଡ଼ି ଯାଇଥିଲି ମୁଇଁ, ମାନେ ଦେଖିଲେ ପଥରଟା କେନ୍ତା ଭାଙ୍ଗିକିରି ପଡ଼ିଛେ। ଆଉ ଦେଖୁନ୍, ଇଟା ବାଲ୍ କଟା ଷ୍ଟାର୍ଟ ହେଇଗଲାନ, ତ ହେଥିଲାଗି ଇନ ବି ଆଉ ନେବାର୍କେ ମନ୍ ନାଇଁ କଲେ, ନିଜେ କାଟି ଦଉଛନ୍। ତ ଦେଖୁନ୍, କାଟୁଛେ ବାଲ୍, ଆଉ ଖୁଜେଇ ହେଲା କହେଲା ଯେ ଏଟା ପାଉଡର ଆନିକିରି ଲଗେଇ ଦେଇଛେଁ ମୁଇଁ। ଦେଖୁନ୍, ବାଲ୍ କଟା ସରଲାନ, ଇହାଦେ କୁଣେଇ ଦଉଛନ୍। ହେଇନ ଗାଧି ପକାବା ବାବୁ, ଗୁଧେଇ ଦେବେ ତାର୍ ବାପା। ଆଉ ଦେଖୁନ୍, ତାର୍ ଟବ୍ ଥି ଗାଧମି କହେଲା। ଆକ୍ଚୁଆଲି ବାହାରେ ଗାଧବାଲେ ତାକେ ଭଲ୍ ଲାଗ୍ସି, ଇନ ତାକେ ଟିକେ ମାନେ ଭଲ୍ ଲାଗ୍ସି, ଟିକେ ଜାଗା ବେଶୀ ଆଉ ଏନ୍ତା ମସ୍ତି କରବାର୍ ଲାଗି। ଦେଖୁନ୍ କେନ୍ତା ପହଁରଲା ଲେଖେ କରୁଛେ, କିନ୍ତୁ ଛୋଟ୍ ହେଇଯାଉଛେ ଟବ୍ ତାକେ। ଦେଖୁନ୍ କେନ୍ତା ଖେଲୁଛେ, ପୁରା ଅଧା ଘଣ୍ଟା ଖଣ୍ଡେ ଖେଲିଥିବା। ତ ଆପଣମାନେ ଭ୍ଲଗ୍କେ ଏନ୍ଜୟ କରୁନ୍। ମୁଇଁ ଯାଏସି ମା ବାପାକେ ଖାନା ପିନା ଦେମି, ତାପରେ ବାବୁକେ ବି ଦେମି। ଆଉ 2 ଦିନ ପରେ ମା ବାପା ବାହାରବେ, ତାକର କ୍ୱାରେଣ୍ଟାଇନ୍ ସରିଯିବା। ଶୁକ୍ରବାର ଦିନ ଆକ୍ଚୁଆଲି ତାଙ୍କର କ୍ୱାରେଣ୍ଟାଇନ୍ 15 ଦିନ ସରିଯିବା, କିନ୍ତୁ ରବିବାର ଦିନ ତକ୍ ରହବା ଲାଗି କହୁଛନ୍ ତାର୍ ବାପା ଭିତରେ, ଆଉ ଟିକେ ସେଫ୍ଟି ଲାଗି। ତ ରବିବାର ଦିନ ଆଡ଼େ ଦୁଇ ଜଣ ବାହାରବେ, ତାପରେ ଫେର୍ ସମସ୍ତେ ଏକା ସାଙ୍ଗେ ଖାନା ପିନା କରମୁ। ତ ଇହାଦେ ମା ବାପାକେ ଦେଇ ସାରଲିନ ମୁଇଁ ଖାନା ପିନା, ଆଉ ବାବୁକେ ତାର୍ ବାପାକେ ବାଢ଼ି ଦଉଛେଁ ଇଟା, ଦୁଇ ଜଣ ଖାଏବେ। ତ ବାବୁ ବି ଟିକେ ଟିକେ ପହଲା ଖାଉଛେ, ତାପରେ ମୁଇଁ ତାକେ ଖୁଏଇଦେମି ଅଧା। ଆଉ ଇଟା ପାପଡ଼ ପୁଡ଼େଇଥିଲି, ଆଉ ମୁଇଁ କିଛି ନାଇଁ ରାନ୍ଧିନ। ଭାବୁଥିଲି ଆଉ କାଣା ରାନ୍ଧମି ବୋଲିକିରି, କିନ୍ତୁ କିଛି ନାଇଁ ରାନ୍ଧିନ। ମା ବାପାର ତ କର୍ଲା ଶାଗ୍ ଫେଭରେଟ୍ ଆଏ, ତ ହେଥିଲାଗି ଆଉ କିଛି କରବାର୍ ନାଇଁ ପଡ଼ଲା। ଆମେ ଭଜା ଥି ଖାଇଦେମୁ ବୋଲିକିରି ଆଉ ମୁଇଁ ପାପଡ଼ ପୁଡ଼େଇଦେଲି ହେଥିଲାଗି, ଆଉ ଲେମ୍ବୁ ମିର୍ଚା କାଟି ଦେଇଥିଲି ସମସ୍ତଙ୍କ ଲାଗି। ତ ହେତ୍କି ହିଁ ଆଜିର ଭ୍ଲଗିଂ ଥିଲା। ଆଉ ରେସିପି କେନ୍ତା ଲାଗଲା ମତେ କହେବେ, ଆଉ ଭିଡ଼ିଓ କେନ୍ତା ଲାଗଲା ମତେ କହେବେ, ଆଉ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ, ଆଉ ଆପଣଙ୍କର ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର ନିଶ୍ଚୟ କରବେ। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ଟେ କରିଦେବେ। ଯଦି ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ ନୁହେଁ କରନ୍ ବେଲେ ସବସ୍କ୍ରାଇବ୍ଟେ କରିଦେବେ। ଆଉ ଇଟା ଦେଖୁନ୍, ମୋର୍ ଡେଢ଼ ଶାଶ୍ ଘରକେ ଯେନ୍ ଯାଇଥିଲି, ମୁଇଁ କହିଥିଲି ଆପଣମାନଙ୍କୁ, କିଛିଟା ଫଟୋ ଉଠେଇଛେଁ ଦେଖାମି ବୋଲିକରି। ଛୁଆମାନେ ଖେଲୁଛନ୍, ଇଟା ତାକର୍ ଦିଅରର ପୁଅ ଏଇଟା। ଆଉ ଖେଲୁଛନ୍ ଛୁଆମାନେ, ମସ୍ତି କରୁଛନ୍। ଆଜିର ଭ୍ଲଗ୍ ଏତ୍କି, ଇନ ମୁଇଁ ଭ୍ଲଗ୍ ଏଣ୍ଡ କରୁଛେଁ। ଜୟ ମା ସମଲେଇ, ସମସ୍ତେ ଭଲସେ ରହେବେ। ଟେକ୍ କେୟାର, ବାଏ ବାଏ।